ଯେ ଆମ ନଲକା ବୁଡ଼ି ଯାଇଛେ। ତାର ଥୁଦନା କେ ଦେଖାବୁ। କେନ୍ତା କରି ପାଏନ୍ ନି ଦିମୁ ଭାବ ତ। ତିନ୍ ପିସ୍ କଲେ ଇହାଦେ ଆମର ତାର୍ ମାନେ 12:30 ବଜେ ଆମର ନାସ୍ତା କରୁଛୁଁ ବେଲେ ଜାନି ପାରୁଥିବ ଯେ ଆମର ଭାତ କେତେବେଲେ ଖାଇମୁ ଯେ। ଦେଖିପାରୁଛ ଆମର ସ୍ଲାଟ କେନ୍ତା। ହ୍ୟାଲୋ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ସ୍ୱାଗତ କରୁଛେଁ ଧର୍ମେନ୍ଦ୍ର ପୃଥିଆ ବ୍ଲଗ୍ ଚ୍ୟାନେଲ୍କେ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ଆଜି ହଉଛେ ଭୁଦୋ ମାସର ପହେଲା ରବିବାର, ମାନେ ଶ୍ରାବଣ ତ ସରିଗଲାନ। ତ ଶ୍ରାବଣରେ ଆଇଁଷ ବିଷୟ ନାଇଁ ଖେଚୁଡ଼ି ଶିକାର ବେଲେ ଆଜିକା ଭୁଜି କରି ଯିବାର ପ୍ଲାନିଂ ଆମର ଚାଲିଛେ। କିନ୍ତୁ ଭୁଜି କରିବାର ପ୍ଲାନିଂ ଚାଲିଛେ, କିନ୍ତୁ ବର୍ଷା ମାସ ଭୁଜି କରିବା ବହୁତ ମୁସ୍କିଲ ହେ। ତ ହେଥିର୍ଲାଗି ଆଜି ଏଇଟା ଆମେ ସବ୍ ବାହାରି ପାରିଛୁ, ଦେଖିପାରୁଥିବ ସବୁ ଆମର ଗ୍ୟାଙ୍ଗ ସିଆଡ଼େ ଯାଉଛନ୍। ମାନେ ଏଇଟା ଆମେ କାଠ ଖୋଜି ଯାଇଛୁ, ପହେଲା କାଠ ଘିନମୁ, ଯଦି କାଠ ଯଦି ମିଲୁଛେ ବେଲେ ତ ଭୁଜି କରମୁ, କାରଣ ବର୍ଷା ମାସେ ତ ଭୁଜି କରିବା ବହୁତ ମୁସ୍କିଲ ହେ, କାରଣ କାଠ ନାଇଁ ମିଲବାର। ବର୍ଷା ମାସେ ଜାଗା ବି ବହୁତ ମୁସ୍କିଲ ମିଲୁଛେ। ତ ଦେଖୁଁ, ଯଦି କାଠ ମିଲୁଛେ ବେଲେ ଭୁଜି କରମୁ। ଠିକ୍ ଅଛେ। ଦେଖିପାରୁଥିବ ଭାଇମାନେ, ଆମର କାଠ ମିଲିଗଲାନ, ତ ଭୁଜି କନଫର୍ମ ହେ, କାରଣ ଏତେ ବର୍ଷାରେ ଏତେ ଏବେ ମାନେ ଆମର କାଠ ନେଇକରି ଯାଉଛନ୍, ତ ଭୁଜି କନଫର୍ମ ହେ। ଏତ୍କି ବର୍ଷାରେ ବି ଭୁଜି କରବାର ଲାଗି ଆମେ ଇରାଦା କରିଛୁଁ, ଆର୍ ଭୁଜି କରମୁ ହିଁ କରମୁ ଆଜିକା। କାଠ ଯେହେତୁ ମିଲିଗଲାନ, ବେଲେ ଭୁଜି କନଫର୍ମ। ଠିକ୍ ଅଛି। ତ ଦେଖିପାରୁଥିବ ଭାଇମାନେ, ଆମର ଭୁଜିର ତିଆରି ତ ଷ୍ଟାର୍ଟ ହେଇଗଲାନ। ଦେଖିପାରୁଥିବ, ଆମର ଗନ୍ ଡେକ୍ଚି କଢ଼େଇ ଧରିକି ସବ୍ ଏଟା ବାହାରି ଗଲେନ ଘରୁ। ସେ ଟିଙ୍କୁ ନୁହେଁ ଆସେ ଗନ୍ ଆନବା। ତ ଆମର ସବୁ ରେଡ଼ି ହେଇଗଲାନ, ଖାଲି ଭାତ ଗଞ୍ଜଟା ନୁହେଁନୁ, କାଠ ବି ମିଲି ଯାଇଛେ। ସେମାନେ ସେ ଆମର ମାର୍କେଟ ୟାର୍ଡ଼ରେ ଅଛନ୍। ଆମେ ଏବେ ଯାଉଛୁଁ, ଆଉ ତାପରେ ଆମର ଦୁକାନ ସାମାନ ଚିକେନ୍ ଧରିକି ଯିବାର ଅଛି ବାକିଟା। ତ ଆମେ ଯାଉଁ, ବାକି ପିଲା ଆମର ସେନେ ଅଛନ୍, ଭୁଜିର ହେନ ଅଛନ୍। ତ ଦେଖିପାରୁଥିବ, ଏବେ ଆମେ ଆସିଛୁ ଏଟା ମାର୍କେଟିଂ କରି, ପନିପରିବା ଘିନବାର୍ ଲାଗି ପଲେଇ ଆଇଛୁ ମୋର୍ ଭଞ୍ଜା ଘର ସାଙ୍ଗେ। କାରଣ ଗାଁରେ ତ ଟମାଟର କେଜି 50 ଟଙ୍କା ବୋଇଲେ, ତ ଆମେ ଏନିକେ ପଲେଇ ଆଇଛୁ, ପନିପରିବା ଘିନମୁ, ଆଉ ବାକିଟା ଚିକେନ୍ ଆଉ କେନା ସାମାନ ତ ଗାଁରେ ମିଲିଯିବା। ତ ବାକିଟା ସମ୍ବଲପୁର ମାନେ ମାର୍କେଟକେ ଆସିକି 25 ଟଙ୍କା ଅଛି ପାଖାପାଖି, ଆମର ଗାଁରେ 50 ଟଙ୍କା, 50 ଟଙ୍କା ବେଶୀ କିଲେ କରି କହିଲେ ବଡ଼ି ଶୁଣି ପକାବୁ। ଦେଖିପାରୁଥିବ ଭାଇମାନେ, ଆମେ ମାର୍କେଟିଂ କରିକି ପଲେଇ ଆସିଲୁ ସମ୍ବଲପୁରନୁ। କିନ୍ତୁ ଆମର ପିଲାମାନେ ଦେଖିପାରୁଥିବ, ଚୁଏଲ୍ ଖାଲି ରେଡ଼ି କରିଛନ୍। ଏତେବେଲେ ତ ଆର୍ କିଛି ରେଡ଼ି ବି ନାଇଁ କରନ୍। ତ ଭାବି ପାରୁଥିବ ଆମେ କେତେବେଲେ ଖାଏମୁ, କେତେବେଲେ କାଣା କରମୁ, ବୁଝି ନାଇଁ ପାରବାର୍। ଦେଖିପାରୁଥିବ, ଆମର ଗ୍ୟାଙ୍ଗ ଇହାଦେ ଛଅ ଜଣ ଅଛନ୍, ଆର୍ ଛଅ ଜଣ ଆସବେ, ମାନେ ଆମେ ଟୋଟାଲ୍ 12 ଲୋକ୍। ଆମର ସେ ଛୁଟିଆ ଛୁଟିଆ ଯେନ୍ ଗ୍ୟାଙ୍ଗ ସବୁ ଅଛନ୍, ଆର୍ ମୁଇଁ ଆଉ ମୋର୍ ସାଙ୍ଗ। ଦେଖିପାରୁଥିବ, ଯେତେ ବର୍ଷା ବତାସ ଯାହା ବି ଆସୁ, କିଛି ଅସୁବିଧା ନାଇଁ ହୁଏ। ମାର୍କେଟ ଇଆଡ଼େ କରୁଛୁଁ, କିନ୍ତୁ ଅସୁବିଧା ଏଇଟା ଥିଲା ଯେ କାଠ ନାଇଁ ମିଲୁଥି, କାଠ ବି ମିଲିଗଲା। ଆଉ ପନିପରିବା ସାମାନ ବି ଦେଖିପାରୁଥିବ, ସେ ବେଗେ ଆନି ସାରିଲୁନ। ଖାଲି କିରାନା ସାମାନ ଆର୍ ଚିକେନ୍ ଖାଲି ଆନବାର ଅଛେ। ଚୁଇଲ୍ ବନା ହେଇଛେ। ଚୁଇଲ୍ ଖାଲି ବନେଇଛନ୍, କିନ୍ତୁ ଚୁଇଲ୍ର କିଛି ନୁହେଁ ଜାନନି। ମାନେ ଆର୍ କାଁ କରବ ତୁମେ, କେତେଲେ କରବ ଯେ କି ଜାଣିଛି। ଏଟାକୁ ମୁଇଁ କହି କରି ଯାଇଥିଲି ଜଲ୍ଦି ଜଲ୍ଦି କରବ ବୋଲିକରି। ଦେଖିପାରୁଥିବ, ଇଆଡ଼େ ଆମର ଖୁରି କିନା ରେଡ଼ି ହେଇକରି ଅଛେ। କିଏ ଗୁଟେ ହାଏ ହାଏ କରୁଛେ। ତ ଭାଇମାନେ, ଆମର ଚିକେନ୍ ଦୁକାନ ଅଛେ, ଆମର ଚିକେନ୍ ବି ରେଡ଼ି ହେଇଗଲାନ, କାଟଲାଟା। ଆମର ଚିକେନ୍ 3 କେଜି ନିଆ ହେଇଛେ। ଆଉ ଦେବ ଭର ଲାଜା ଟିକେ ହଉଛନ୍ ଆମର ପିଲାମାନେ ତ, ପହେଲା ପହେଲା ଭିଡ଼ିଓରେ ଆଉଛନ୍ ବୋଇଲେ। ତ ଦେଖିପାରୁଥିବ, ଆମେ ଇହାନେ ଆମର କିରାନା ଦୁକାନକେ ଆଇଛୁ। ଆଉ ପଛାଡ଼େ ଯେନ୍ ଆମର ମା ଲକ୍ଷ୍ମୀ କିରାନା ଷ୍ଟୋର ଦେଖିପାରୁଥିବ। ଆମର କେନ୍ ଗୁଟା କିରାନା ଷ୍ଟୋରଟା ନାଇଁ ସାର୍, କେନେ ଖରା ହଉଛି। ନାଇଁ ଗୋ, ଆଇ ନାଇଁ ଦିଅ, ଆମେ ସେ ଅଇଁଠା ଅଇଁଠି ଆମେ ଦେଇଛି ଆମରଟା। ହେନ୍ତା? ଆଉ ଶୁଖା ମିଠା 10 ଟଙ୍କା। ଜଜବାତ କରି। ବେଲେ ମୁଇଁ ଯାଉଛେଁ, ଖରା କଲାନ। ତ ଦେଖୁନ୍, ଆମର କିରାନା ସାମାନ ଘିନି ସାରି ଦେଲୁନ, ଆଉ ନେଇକରି ଖାଲି ପହଞ୍ଚିଲେ ହେଲା। ଯାଉଛୁ ଆମେ, ବାକିଟା ତମକୁ ଦେଖାମୁ ଭୁଜିନୁ। ଦେଖିପାରୁଥିବ ଭାଇମାନେ, 12:30 ହେଇଗଲାନ, କିନ୍ତୁ ଆମର କିଛି ଏବ୍ ତକ୍ ବି ନୁହେଁ ହୁଏ। ମାନେ ଭାବି ପାରୁଥିବ, ଯଦି 12:30 ବଜଲାନ, ଯଦି କିଛି ନୁହେଁ ବୋଲେ ଆମେ ଖାଇମୁ କେତେବେଲେ ଆର୍ ଯିମୁ କେତେବେଲେ ଘରକେ? ଇନୁ ହିଁ ଆଜି ରହେବାର୍ ପଡ଼ବା। ଦେଖିପାରୁଥିବ, ଆମର ଖୁରି କିନା ହେନ୍ତା ହିଁ ଅଛେନ, ବାଲ୍ଟିନ୍ ଫାଲ୍ଟିନ୍, ଆର୍ ସିଆଡ଼େ ନିଆଁ ତାର୍ ମାନେ ଦେଖୁଛ, ଜୁଏ ତାର୍ ମାନେ ନୁହେଁ ଜୁଲେ। ଏଟା ଖାଲି ପାଏନ୍ ଦିଆ ହେଇଛେ କାଣା? ହଁ, ପାଏନ୍ ଦିଆ ହେଇଛେ। ଭାତ୍ ପାଏନ୍ ବସା ହେଇଛେ, ନୁହେଁ। ଖାଲି ଭାତ୍ ପାଏନ୍ ବସା ହେଇଛେ। ତ ତମକୁ ମାନକୁ ଯଦି 100 ଲୋକ ରନ୍ଧେ ବୋଇଲେ କେନ୍ତା କରିଦେବ? ହାଁ? 100 ଲୋକ ରନ୍ଧେ ବୋଇଲେ? 100 ଲୋକ ରନ୍ଧେ ଗ୍ୟାସ୍ ଦରକାର। କାଲକା ଖାଇବେ ନି। ହଁ। ଇତାକୁ ପଚରାବାଟା ବି ଭୁଲ ହେ, ମତେ ହିଁ ନିସ୍ତା କରବେ ମାନେ। ଗ୍ୟାସ୍ କେନୁ ଆନମି ବୋ? ତ ଦେଖୁଛ ଭାଇମାନେ, ମତେ ଗ୍ୟାସ୍ ଲାଗି ଡିମାଣ୍ଡ କରୁଛନ୍ ଯେ କେନୁ ପାଇମି ମୁଇଁ? ଠିକ୍ ଅଛି, କାଠ ତ ଯୁଗାଡ଼ ହେଇଯାଇଛେ, ବାକି କାଠ ଜଲବାର ବି ନାଇଁ ସେଟା। ତ ଦେଖୁଁ ଆଗକେ କାଣା କାଣା ହଉଛେ ଯେ। ଦେଖିପାରୁଥ, ପଛଆଡ଼େ ଆମର ଗ୍ୟାଙ୍ଗ ଅଛନ୍। ଫେର୍ ବି ଆମର ସବୁ ପିଲା ନୁହେଁ ପୁହୁଛନ୍। ମାନେ, ଅଧା ପିଲା ନେଇଯାଇଛନ୍, ନାସ୍ତା ଘିନି ଯାଇଛନ୍। 12:30 ହେଇଛେ, ଆମର ଇହାଦେ ନାସ୍ତା ଘିନି ଯାଇଛନ୍। ତ ଦେଖିପାରୁଥିବ କେତେ ହେଲୁଆ ହଉଛନ୍ ଆମର ପିଲାମାନେ ଯେ। ସବୁ ତ ବହୁତ ଫାଷ୍ଟ କରସନ୍, କିନ୍ତୁ ଭୁଜି ହେଲେ ସବୁଦିନ ଏନ୍ତା ହିଁ ହେସି। ଆମର ଭୁଜି ମିନିମମ୍ ଖାଇଲା ବେଲେ 3 ବଜସି। ଦେଖିପାରୁଥିବ ଏଟା ମୋର ପୁତୁରା, ଦେଖିପାରୁଥିବ ମୋର ପୁତୁରାଟେ ମାଂସ କାଟୁଛନ୍। କାଁ ହେଲା ଯେ କି ତାର୍ ମାନେ ମାଂସ ଟିକେ ଆକ୍ଚୁଆଲି ଯେନ୍ କାଟିଛନ୍, ମାଂସ ବଡ଼ ବଡ଼ ପିସ୍ କରିଦେଇଛନ୍ ପୁରା। ସେ କାଁ ପିସ୍ କି ଘୋଷ ପିସ୍ କରିଦେଇଛନ୍। ବୋଲେ ମୋର୍ ପୁତୁରା ଟିକେ ଭଲ୍ କାଟସନ୍ ତ, ବୋଇଲେ ହେଥିର୍ ତାହାକୁ କଟେଇ ବୋଲୁଛୁ। ଛୋଟ ଛୋଟ ପିସ୍ ତାର୍ ମାନେ ବେଶୀ ବଡ଼ ବଡ଼ ପିସ୍ କରା ହେଇଯିବ, ଛୋଟ ଛୋଟ ପିସ୍ ଟିକେ କରୁଛୁ। ବେଲେ ଠିକ୍ ଅଛେ। ଆଉ ଇହାଦେ ମୋର୍ ପୁତୁରା ଇହାଦେ ପହଞ୍ଚୁଛନ୍ ନାସ୍ତା ଧରିକରି। ମାନେ ଇହାଦେ ଆମର ତାର୍ ମାନେ 12:30 ବଜେ ଆମର ନାସ୍ତା କରୁଛୁ, ବେଲେ ଜାନି ପାରୁଥିବ ଯେ ଆମର ଭାତ କେତେବେଳେ ଖାଇମୁ ଯେ। 12:30 ବଜେ ଆମର ନାସ୍ତା ଏଇଟା ହଉଛି। ବିରି ବରା ପିଆଜି ଆନିଛନ୍, ଦେଖିପାରୁଥିବ। ସବୁଦିନ ଟିକେ ଟିକେ ଖଟାର ଚନା ଟିକେ ଟିକେ ଦେଇଦେ। ଠିକ୍ ଠାକ୍ ନାଇଁ। ଆଉ ଥରେ କହ। କେନ୍ତା ଅଛେ ପିଆଜି? କେନ୍ତା ଅଛେ? ଭଲ୍ ଅଛେ? ଦେଖିପାରୁଥିବ। ସେଟା କାଇଁ ହେଲା? ବୁଢ଼ା ବୁଢ଼ୀ ହେଲାନି। କହ, କାଣା କାଣା କହ। କହ, ଦେମି ତ। ଆମେ ନାସ୍ତା କରୁଛୁ। 1 ବଜେଲାନ। ଯାକର ବି ନାସ୍ତା କରାବାର ଖତରା କରି। 12:45 ହେଇଛି। 12:45 ହେଇଛି। ପିଆଜି ଗୋଟେ ପେଟ୍ ନା ପୁରା ସକାଳୁ ଭୁକା ହେଇ। 12:45 ନାସ୍ତା କରୁଛୁ ବେଲେ ଆମେ ଭାତ ଖାଇମୁ 3 ବଜେ। ନାଇଁ କେଁ? ତ ଠିକ୍ ଅଛେ ଭାଇମାନେ, ମୁଇଁ ଯଦି ଏନ୍ତା ଯଦି କହୁଥିମି ଭିଡ଼ିଓ ବନଉଥିଲେ ଦିନ ସବ୍ ଖାଇଦେବେ, ମୋର୍ ଲାଗି ନାଇଁ ରଖନ୍, ମୋର୍ ଲାଗି ଲାଗୁଛେ। ମୁଇଁ ପହେଲା ଖାଇଦେସି, ତାରପରେ ଭିଡ଼ିଓ ବନାମି ହେଲା। ମୋରଟା ହେନ୍ତା ଜାଗା ଟିକେ ଅଛି, ଅଛି ମୋରଟା। ଭଲ୍ ପିସ୍ ହଉଛେ କି ନାଇଁ କହେବ, କମେଣ୍ଟ ଥି ବତେଇଦେବ। ତିନ୍ ପିସ୍ କଲେ ଦିଆ। ରହ, ମୁଁ କାଟିଦେବି, ରହ। ପାଏନ୍ ଉତରି ବସଲାନ। ଓ, ଟମାଟର କଟା ଗଲା। ଇଟା ମୋର୍ ପହଲା ଭିଡ଼ିଓ, ଇଟା ମୁଇଁ ବନଉଛେଁ, ଇଟା ମୁଇଁ ବସିଛେଁ। ଦେଖିପାରୁଥିବ ଭାଇମାନେ, ମତେ ପାତରଘଟା କାଟବାର୍ ଲାଗି ଦେଇଛନ୍। କାରଣ ମୋର୍ ଦ୍ୱାରା କିଛି ନାଇଁ, କାରଣ ମୁଇଁ କାଟି ଜାନସି। ଆଉ ଖାଇ ଇଟା ତ ଖଲି ଥି ଧର୍ମା, ଭାତ ଦନା ଧର୍ମା, ମାଂସ ଖଲି ଥି ଧରଲେ ବି ନାଇଁ। ହେଲୋ ଗାଇସ୍, ଇଟା ମୁଇଁ ଯାଉଛେଁ, ଇଟା ମୁଇଁ ଭିଡ଼ିଓ ବନଉଛେଁ, ଇଟା ମୁଇଁ ସାଇକେଲ ଚଲଉଛେଁ। ଦମା, ଆର୍ ଅଜି କେନ୍ତା କରୁଛୁ ଦେ? କାଇଁ ଯାଇଥିଲ ହୋ? ଇଟା ଦେଖ, ଟ୍ରାନ୍ସଫର୍ମର ଲଗେଇ ଯାଇଥିଲା, ଉତରି ଦେଲା। ଆଉ ଇଆଡ଼େ ଦେଖ ଆମର ଜଲବାର। କୁହଲି କୁହଲି ଜଲୁଛେ। ତ ଦେଖିପାରୁଥିବ ଭାଇମାନେ, ଆମେ କୋଲ୍ଡ ଡ୍ରିଙ୍କସ୍ ଗୁଟେ ନେଇଯିବାର୍ ଲାଗି ଏତ୍କି ଲେଟ୍ ହେଇଗଲା। ଆମର ପିଲାମାନଙ୍କର ଖ୍ୱାହିଶ ଥିଲା ଯେ କୋଲ୍ଡ ଡ୍ରିଙ୍କସ୍ ଗୁଟେ ପିଇମୁ ବୋଲି, କିନ୍ତୁ ଯାଇଥିଲୁ, କିନ୍ତୁ ବହୁତ ବର୍ଷା ହେଲା, ବହୁତ ବର୍ଷା ହେଲା। ତ ଆମର ଛକେ ଖୁଲା ନାଇଁ ଥାଇ ବେଲେ ଆମେ ସମ୍ବଲପୁର ଗଲୁ। ସମ୍ବଲପୁର ଯାଇଥିଲେ ଗଲୁ, 2 ଘଣ୍ଟା ପୁରା ଫସି ଯାଇଥିଲୁ। ତ ଦେଖିପାରୁଥିବ, ମୁଇଁ ଏବେ ଏଇଟା ସଲାଡ୍ ବନେଇଛେ। ଦେଖିପାରୁଥିବ, ଆମର ସଲାଡ୍ ବ୍ୟାକ୍ କ୍ୟାମେରାରେ ମୁଇଁ ଦେଖେଇ ଦଉଛେ। ଦେଖିପାରୁଛ, ଏଟା ଆମର ସଲାଡ୍। କେନ୍ତା ରାନ୍ଧି ଯାଏ ବୋଲେ ବୋଲସି। କେନ୍ତା ଅଛି ମୋର ସଲାଡ୍ ଦେଖ। ଠିକ୍ ଅଛି, ଆମର ତାପରେ ଦେଖେଇ ଦଉଛେ ମୁଇଁ, ଆମର ମାଂସ ବି ରେଡି ହେଇଗଲାନ। ହାଏ ଗାଇସ୍। ଇହାଦେ ଆମେ ଯାଉଛୁଁ ଗାଧି। ଚାଲ, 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 ଜୁରର ପାନି ବଢ଼ିଛେ, ଜଲଦି ଚାଲ। ଚାଲ ମାର। ଏ ଭାବନା। ଆଉ ଗୁଟେ ଭଞ୍ଜା ଇଟା ଗଲେ ନା, ଦେଖ, ପଛ ପଲଟି। ବାଃ। ହେଲୋ ଗାଇସ୍, ଇହାଦେ ମୁଇଁ ଗାଧୁଛେଁ, ଅଲରେଡି ଜହ ପାନି ଅଛେ। ଛୋଡ଼ ମାନେ ନାହେଲେ ଚିଙ୍ଗି ଯିବା ପୁରା। କାଟି ଦେ, କାଟି ଦେ। ଯା, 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 ଜଲଦି ଯା। ଅଲଟି। ଏଟା କା? ମରି ଯାଉଛେ ବୋ, ଏ, ଶୁନେ, ମରି ଯାଉଛେ ଇନୁ। ଦେଖା, ଦେଖା, ଭୋକ ଦେଖା, ଦେଖାବା ଇହାଦେ। ଗାଧି ସାଇନୁ ନ ଇହାଛିନି ଇଟା ଯାଉଛୁଁ। ପୁରା ମଜା ଲାଗଲା, ବହୁତ ମଜା ଲାଗଲା ଗାଧନୁ ଯେ। ଆରୁ ତ ଭାଇ ନଲକୁଆନୁ ହେତେ ବେଲେ ଆମେ ପାଏନ୍ ନଉଥିନୁ, ଇହାଛିନି ଦେଖ କେତେ ପାଏନ୍ ଜମା ହେଇଯାଇଛେ। ତାର ଥୁତନା କେ ଦେଖାବୁ। ତାର ଥୁତନା ଦେଖି ପାରୁଥିବ କେତେ। ରହ ରେ। ଆ ଦେଖ, ପୁରା ଜୁମ୍ କରି କରି ଦେଖଉଛେଁ। ପୁରା ବୁଡ଼ି ଯାଇଛେ। ପୁରା ଦେଖ, ଆମେ କେନ୍ତା କରି ପାଏନ୍ ନେଇଥିମୁ ଭାବ ତ। ତ ଦେଖିପାରୁଥ ଭାଇମାନେ, ଦେଖିପାରୁଥ ଭାଇମାନେ, ସମସ୍ତେ ଖାଇସାରିଲେନ, ମୋର୍ ଭଞ୍ଜା ଖାଲି ଖାଉଛନ୍। ମୁଇଁ ଭିଡ଼ିଓ ଏଥିର୍ଲାଗି କରି ନା ପାରଲି, କାରଣ ମୋର୍ ମୋବାଇଲ୍ ଚାର୍ଜ ନାଇଁ ଥାଏ, ତ ମୋର୍ ଭାଇକେ ମୁଇଁ ମୋବାଇଲ୍ ଅନେଇ ପଠାଲି, ତାରପରେ ଯାଇକରି ମୁଇଁ ଆନଲି, ଆଡ଼େ ଭିଡ଼ିଓ କରୁଛେଁ। ସମସ୍ତେ ଖାଇସାରିଲେନ, ଆମେ ଖାଲି ଚାରି ଜଣ ଅଛୁ। ଦେଖିପାରୁଥିବ, ଇ ସମସ୍ତେ ଖାଇସାରି ଅଛି। ଆମର୍ ଚିକେନ୍ ଟିକେ ଅଛି, ଆଉ ସାଲାଡ୍, ଭାତ ଆଉ ଖଟା। ସାଲାଡ୍, ଭାତ, ଖଟା ଆମେ କରିଥିଲୁ, ଆଉ ଚିକେନ୍ କରିଥିଲୁ। ତ କାଣା କରବ, ଭିଡ଼ିଓ ମୋର୍ ଲାଇନ୍ ତ ନାଇଁନ, ଜାନି ପାରୁଥିବ, ଇହାନେ ବର୍ଷାର ବହୁତ, ଇହାନେ ତାର୍ ମାନେ ବର୍ଷା ଇହାନେ ବହୁତ ହଉଛେ ସବୁଆଡ଼େ, ତ କାଣା କରବ?